ନିର୍ଦ୍ଦେଶ ଲାଗି ମହାରାଜ। ଗୁପ୍ତଚର ଆସିଛେ? ହଁ ମହାରାଜ। ହେଲେ ଆସିଦିଏ। ଆଜ୍ଞା। ଠିକ ଅଛେ ମହାରାଜ। କହିବେ, କହିବେ। महाराज की जय। महाराज की जय। ଅନ୍ୟ କରି। ବନ୍ଧୁମାନେ। ହଁ ମହାରାଜ। କୁଷ୍ଠକେ ମାରବାର୍ ଲାଗି ଗୋପୁରକେ ଯେନ୍ ଷଣ୍ଢାସୁରକେ ପଠେଇଥିଲି, ଜଣା ପଡୁଛେ ସେ ଗୁପ୍ତଚର ଶୁଭ ସମାଚାର ଆନିଛେ ମହାରାଜ। ମୋର୍ ବନ୍ଧୁ ଷଣ୍ଢାସୁର ଗୋପୁରକେ ମାରି ଦଳି କରି କେଚକେଚା କରି ଦେଇଥିବା। ହଁ ମହାରାଜ। ହେ ଶୁଭ ସମାଚାର ଦେବାର୍ ଲାଗି ବୋଧେ ଗୁପ୍ତଚର ଆସିଛେ। ଜଣା ପଡୁଛେ ମହାରାଜ, ଗୁପ୍ତଚର ହସି ହସି ଆସୁଛେ। ଆଜ୍ଞା, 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 ଲାଇଟ୍, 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 ଲାଇଟ୍। ମହାରାଜ ଶଙ୍କର, ଜୟ ହୋ! ଗୁପ୍ତଚର! ମହାରାଜ। ରଜା, ରଜା ତାକତ ହଉଛେ ଗୁପ୍ତଚର। ତୁଇ ମୁଡ୍ ନୁଏଇ କରି ନାଇଁ, ମୁଡ୍ ଉଠେଇ କରି ମୋର୍ ବନ୍ଧୁ ଷଣ୍ଢାସୁରର ଶୁଭ ସମାଚାର ଦେ। କହୁଛେ ମହାରାଜ, ସବୁ କଥା ଗୁଟ ଗୁଟ କରି ମୋର୍ ଫୁଟଲା ଇଚ୍ଛା ଦେଖିଛେ, ସବୁ ପଖାଲୁଛେ ମହାରାଜ। ହେଲେ ମୋର୍ ପ୍ରତାପୀ ବୀର ଷଣ୍ଢାସୁର କଥା କହେବାର ଆଗରୁ ମୋର୍ ଜିଭ୍ କାଏଁ ଛିଡ଼ି ନାଇଁ। ଗୁପ୍ତଚର! ଯାହା କହେବୁ, ଫଟିକ୍ ଫଟିକ୍ କହ। ମହାରାଜ, ବୀର ଷଣ୍ଢାସୁର ଗୋପୁରେ ପାହା ରଖଲା କି ମହାରାଜ? ମାୟା ବଲେ ତାକର କାୟାକେ ଆଗକି ବଢ଼େଇ ଦେଲେ ଯେ ମହାରାଜ। ଯେ ଦେଖୁଥାଏ ମହାରାଜ, ତାର ମୁଡ଼ର ପଗଡ଼ି ଫିଟି ପଡୁଥାଏ। ମହାରାଜ, ବୀର ଷଣ୍ଢାସୁର ହୁକରେ କହେ, ଚାଲ କରିଦେଲେ ମହାରାଜ। ବୈଶାଖ ମାସର ଅଦିନିଆ ଧୁକ ହେଲେ ଯେନ୍ତା ସବୁ ଜିନିଷକେ ସାଉଁଟି ନେସି ମହାରାଜ, ହେନ୍ତା ଇହା ଗୋଖା ଗୋଖା ଦୁଲମ ଦୁଲମ ଗଛମାନେ ଢଲି ପଡୁଥାନ୍ ମହାରାଜ। ମହାରାଜ, ଷଣ୍ଢାସୁର ତାକର ପାହାକେ ରାତିର ପିଟିଦେଲା ମହାରାଜ। ଏ ବସୁନ୍ଧରା ଥରହର ହେଇ ଗୋଟା ଗୋପୁରଟା ତୁଲକି। ହେଲେ ଷଣ୍ଢାସୁର ସେତେବେଲେ ତାକର ମାୟା ବଲେ ତାକର କାୟା ଦେଖେଇ ଦଉଥାନ୍। ଗୋଟା ଗୋପୁର ଏନ୍ତା ଭାବେ ଥରି ହରି ଯାଉଥାଏ ମହାରାଜ। ଛୁଆ, ପୁତା, ଲୋକ, ମାଇ, ବୁଢ଼ା, ବୁଢ଼ୀ, ପୋକ। ବାଗିର୍ ମହାରାଜ, ପୋକ ପକ୍ଷୀ ବାଗିର୍ ଜୀବନ ଆକୁଳେ ଯେ ଯାଏ ପାରଲା ନଦୀ ବୁଲୁଛେ ମହାରାଜ, ନଦୀ ବୁଲୁଛେ। ପୋକ ମାଛି ବାଗିର୍। ମୋର୍ ବନ୍ଧୁ ଷଣ୍ଢାସୁରର ପ୍ରକୋପରେ ଗୋପପୁରବାସୀ ପୋକ ମାଛି ବାଗିର୍ ପଲଉଥିଲେ। ଫେର୍ କେନ୍ତା କଲେ? ଫେର୍ କାଣା ମହାରାଜ, ଫେର୍ କାଣା? ଗୁଟା ଗୋପପୁରବାସୀ ଦୁହି ହାତକେ ଉପରକେ ଟେକି ଏନ୍ତା ମତରେ କାନ୍ଦୁଛନ୍ ମହାରାଜ। ଗୁଟା ଗୋପପୁରଟା ଗୁଟେ ଦଶା ଘାଟ ବାଗିର୍ ଲାଗୁଛେ ମହାରାଜ। ଗୁଟା ଦଶା ଘାଟ ବାଗିର୍ ଲାଗୁଛେ। ଦଶା ଘାଟ। ନାଇଁ, ତୁମେ ଅଧିକାର କରିଦେଲି ମଗର ସାଙ୍ଗେ ବୈରୀ। ବୁଝଲୁ, ଗୁପ୍ତଚର, ତୁଇ ଯେନ୍ କଥା ଗୁଡ଼ାକ କହୁଛୁ ନେ, ମହାରାଜ, ଏ ସବୁ ତ ମୋର୍ ଆଖିଥି ଡକ୍ ଡକ୍ ଦେଖା ଲେଖେ ଲାଗୁଛେ। ଏ ସେ ଗୋପପୁରବାସୀ କେନ୍ତା କଲେ ସେ? ମହାରାଜ, ମହାରାଜ। ସେ ଗୋପପୁରବାସୀ ମହାରାଜ, ଦୁହି ହାତକେ ଉପରକେ ଟେକି କରି